ନମସ୍କାର, ମୁଇଁ ଜସ୍ମିତା ନାୟକ ଆଉ ଆପଣମାନେ ଦେଖୁଛନ୍ ଜସ୍ମିତା ନାୟକ ବ୍ଲଗ୍ ଆଣ୍ଡ କୁକିଂ ଭିଡ଼ିଓ। ବୋଇଲେ ଏଇଟା ଫିର୍ ସାମାନ ପତର ପ୍ୟାକିଂ, କପଡ଼ା ଲତା, ବୋଇଲେ ଜୁରି ଦଉଛେଁ ଆଟାଚି ଥି, ନୂଆ ନୂଆଟାକେ ଆଟାଚିରେ ଭର୍ତ୍ତି କରି ଦଉଛେଁ, ମାନେ ସେ ଲଗେଜ୍ ଥି। ଆଉ ଟ୍ରେନ୍ର ସଫର ବି ତ ଖତମ୍ ହେଇଗଲା, କାଁ କର୍ମା ଆଉ। ଆଉ କେଭେ ଇଆଡ଼େ ଆସ୍ଲେ ତ ଟ୍ରେନ୍ ବସ୍ମୁ, ଫିର୍ କେନ୍ଦି ଆଉ ଗଲେ ଟ୍ରେନ୍ ବସ୍ମୁ। ଆଉ ନିହେଲେ ଆମର୍ ବେଗ୍ ସୁଜ୍ ପଡ଼ି ରହେବା ଏଖେନ୍କା। ତ ସୋଫାର ବେଗ୍ ଯେନ୍ ମଗେଇଥିନୁ ଫ୍ଲିପକାର୍ଟନୁ ଯେ, ବୋଇଲେ କାହିଁ ତ ହେନ୍ତା ଯିବାର୍ ନି ଥାଏ, ଆଉ ହେଡ଼େ ବଡ଼ ବେଗ୍କେ ବୋହିକିରି କେନ୍ତି ଯିବେ? ହେନ୍ତା ଇନ୍କେ ଆଉଥିନୁ ଥରେ ଥରେ, ଫିର୍ ଘରକେ ଯାଉଥିନୁ ବୋଇଲେ ଏଟା ଲାଗୁଥିଲା। ଶାଢ଼ୀ ଏଟା ନାନୀ ମାନେ ଘିନି ଦେଇଛନ୍। ନାନୀ ମାନେ ଆଜ୍ଞାଙ୍କର ନାନୀ। ଆଉ ଇଟା ଆଜ୍ଞା ଘିନି ଦେଇଛନ୍ ଇଟା। ଆଉ ମୁଇଁ ନି ଲାଗେ ଶାଢ଼ୀ କହିଲି, ହେଲେ ବି ତାପରେ ତାକର୍ ପସନ୍ଦ ଥି ଘିନି ଦେଇଛନ୍। ମୁଇଁ ଆଗରୁ ଏସବୁ ଦେଖେଇ ନି ଥାଇ। ଏଟା ମୋର୍ ମା ଘିନି ଦେଇଥିଲା, ଆମର୍ ବାହାଘର ବେଲର୍ ଶାଢ଼ୀ ଏଟା, ମୋର୍ ବାହା ଶାଢ଼ୀ। ମୁଇଁ ଲେହେଙ୍ଗା ଲୁଙ୍ଗି ନି ଘିନିନ, ଏଟା ତ ପଛେ କାସନୁ ଫିର୍ ଛୁଆ ପିଲା ପିନ୍ଧିନି ମାନେ, ଏନ୍ତା ଶାଢ଼ୀ କି ସୁଡ଼ା ହେଲେ ଯେ ପଛେ ବି ପିନ୍ଧି ବନସି ବେଲେ ଲେଇକା ମୁଇଁ ଶାଢ଼ୀ ଘିନିଥିଲି। ଦେଖିପାରୁଥିବେ, ମତେ ବହୁତ ପସନ୍ଦ ଲାଗ୍ସି ଦୁଇ ଶାଢ଼ୀଟା। ଏଇଟା ରେଡ୍ କଲର୍ର ଏ, ଆଉ ଏଇଟା ପିଙ୍କ କଲର୍ର ଏ। ଏଇଟା ନାନୀ ମାନେ ଘିନି ଦେଇଛନ୍। ମୋର୍ ରିସେପସନ୍ ପାର୍ଟିର ଶାଢ଼ୀ ଏ, ବାହାଘର ଭୋଜି ଦିନର ଶାଢ଼ୀ ଏ ପିଙ୍କ କଲର୍ଟା, ଆଉ ଏଇଟା ରେଡ୍ କଲର୍ଟା ବାହାଘର ଦିନର। ଆଉ ଆମର୍ ସେନର୍ ବାହାଘର ଦିନଟା ପାଟ ଶାଢ଼ୀ ଥିଲା, ବୋଇଲେ ସେଟା ଏଇ ଗଡରେଜ୍ ଭିତରେ ନ ଅଛେ। ଏଟା ଭର୍ତ୍ତି କରୁଛେଁ। ମୁଇଁ ରେଡ୍ କଲର୍କେ କମ୍ ପିନ୍ଧସି, ପିଙ୍କ କଲର୍କେ ବେଶୀ ପିନ୍ଧସି। କାହିଁ କହିଲେ ପ୍ରାୟ ପିଙ୍କ କଲର୍କେ ପିନ୍ଧସି, କାହିଁ କହିଲେ ରେଡ୍ କଲର୍ଟା ହେଇ ସେ ବାହାଘର ବେଲେ ଯେନ୍ତା ସିଲେଇଥିଲି ହେନ୍ତା ଅଛେ ନ, ବୋଇଲେ ଏଟା ଲାଗେନି ବ୍ଲାଉଜଟା ମତେ। ଏଟା ସିଲେନ୍ ଖୁଲି ଲାଗ୍ବା ଟିକେ, ବୋଇଲେ ହେଥିର୍ ଲାଗି ନି ପିନ୍ଧବାର୍। ସିଲେନ୍ ଖୁଲିଦେଲେ ହେଟା ବି ପୁରା ଗର୍ଦା ଉଡ଼େଇଦେବି। ମତେ ଭଲ୍ ଲାଗ୍ସି ଦୁଇ ଶାଢ଼ୀଟା, ଟିକେ ଓଜନ୍ ଲାଗ୍ସି, ହେଲେ ବି ଭଲ୍ ଲାଗ୍ସି। କାହିଁ ପାର୍ଟି ହେଉଥିଲେ ପିଙ୍କ କଲର୍କେ ବେଶୀ ପିନ୍ଧସି, ଆଉ ରେଡ୍ କଲର୍ଟା ତ ସିଲେନ୍ ଖୁଲିଲେ ସେନ ପିନ୍ଧିବି। ହେଲେ ଆଉ ଶାଢ଼ୀ ପତର୍ ସବୁ ଜୁଗୁରେଇ ଦେଲି ନୂଆ ନୂଆ ରେଖେ, ଆଉ ସେନୁ ପଛେ ମନେ ପକଉଛେଁ ଯେ, ଏ ବା ଗଲା ବେଲେ କାଣା ପିନ୍ଧିବି, ସବୁ ତ ଜୁଗୁରେଇ ଦେଲି। ଆଉ ଖୁଜା ଫେର୍ କେ ସେନୁ ଫେର୍ ଖୁଲ୍ଲି ଆଟେ ଲଗେଜ୍କେ, ଆଉ ସେନୁ ଫେର୍ କେ ବାହାର୍ କଲି ଶାଢ଼ୀକେ। ସବୁ ଦେଖୁଥିବେ, ସବୁ ଶାଢ଼ୀ ପଟର ଜୁଗୁରେଇ ଦେଲି। ଏଟା ଖାଲି ଫାଇଲ୍ ଗୁରା ଅଛେ, ଆଉ ମାଟିଆ ୟୁନିଫର୍ମ ହେଟା ଫାଇଲ୍ ପାଖେ ଅଛେ ଏଟା। ଆଉ ଏଟା ଟୁନି ଛୁଆ ଢୁକି ଯାଇଛେ ଭିତରେ। ସେ ଗଡରେଜ୍ କେ ଓଳାଲି କି ଖାଲି ଶୁଙ୍ଘୁଥିବା ଆଉ ବଢ଼ିଆ ମହକୁଛି ମା କହୁଥିବା ଆଉ ଢୁକି ଯାଉଥିବା। ବୋଇଲେ ଏଇନେ ଟିକେ ଏନ୍ତା ରହିକି ଦେ, ମୁଇଁ ଢୁକିବି କହେଲା ବେଲେ ପଳେଇ ଯାଇଥିଲି ବେଲେ ସେ ବି ଥିଲା ଭିତରେ। ଫେର୍ ଲାଇନ୍ ଆସିଗଲା ବେଲେ ଫେର୍ ଘେ କାମ୍ କଲି। ଲାଇନ୍ ପଳେଇ ଯାଇଥିଲା ବେଲେ ଏନ୍ତା ନୌଟଙ୍କି କରୁଛେ। ଆଉ ଏଟା ସେନୁ ଫେର୍ ଘେ କୁଲର୍କେ ଭରି ଦଉଛେଁ। ମୋର୍ ଦ୍ୱାରା ଯେତ୍କି ହେସି ମୁଇଁ ଭରି ଦେସି, ଯେନ୍ ଯେନ୍ଟା ନି ପାରେ ହେଟା ଭରି କହେସି। ଏଟାକେ ମୁଇଁ ଆଗରୁ ବି ଝାରସୁଗୁଡ଼ା ନେଇଥିନୁ, ଆମର୍ ଫାଷ୍ଟ ହେନେ ଝାରସୁଗୁଡ଼ା ନେଇଥିନୁ, ସେନୁ ଇନ୍କେ ହେଲା ଟ୍ରାନ୍ସଫର୍ ବୋଲେ ମୁଇଁ ଏରା ସବୁ ଆଗରୁ ବି ଭରିଥିଲି ବୋଲେ ମୁଇଁ ଯେନ୍ ଯେନ୍ଟା ପାର୍ସି ଜାନିଛେଁ ତ, ଏତେ ସବୁ କରି ପକାସି ସବୁ। ଯେନ୍ ଯେନ୍ଟା ଜାନବାର୍ କଥାଟା କରି ପକାସି, କାଏଁ ଯେ ତାଙ୍କର୍ ବି ତ ଡ୍ୟୁଟି ପତର୍ ସବୁ କରୁସନ୍ ଆଉ ସବୁ କାମ୍କେ ଏକା ସାଥି ସେମାନେ ହେଲେ କେନେ ଉସରେଇ ପାରବେ? ଯେନ୍ ଯେନ୍ଟା ନି ପାରେ ସେଟା କରସନ୍। ମୋର୍ ଦ୍ୱାରା ଯେନ୍ଟା ନି ହୁଏ, ହେଲେ ମୁଇଁ ଯେନ୍ଟା ପାରଲେ କରି ପକାସି। ଆଉ ଏଟା ବସ୍ତା ଥିବି କିନି ଜୁଗୁରେଇ ଦେଇଛେଁ ନ କପଡ଼ା ଲତା। କେତେ କେତେ କପଡ଼ା ଲତା ଥିଲା, ସବୁ ୟୁଜ୍ କରୁଥିନୁ ଟା ବି ଯେତେ ଖାଲି ଯେନ୍ ଯେନ୍ଟା ଖାଲି ପିନ୍ଧମୁ ସେଟା ଖାଲି ବାକି ରଖିଥିଲି, ନିଲେ ସବୁ ଭରି ଦେଇଛେଁ ବସ୍ତା ମାନକେ। ଖାଲି କପଡ଼ା ଲତା ଯେନ୍ଟା ୟୁଜ୍ କରୁଛୁଁ ଆଉ ଖୁରିକିନାକେ ଖାଲି ବାହାରେ ରଖା ହେଇଛେ, ନିଲେ ସବୁ ପ୍ୟାକିଂ କରିଦେଇଛୁଁ ନ। ବୋଇଲେ ଯେନ୍ ଯେନ୍ଟା ଦେଖେଇ ବନଲା ସେଟା ମୁଇଁ ଭିଡ଼ିଓ କରିଛେଁ, ଆଉ ବୋଇଲେ ତ ଫିର୍ ମୋବାଇଲରେ ମେମୋରି କମ୍ ଥିଲା। ସେ ଦଶହରା ବେଲର୍ ଭିଡ଼ିଓଟା ବି ବନାଲି କିନି ବୋଇଲେ କମ୍ ଜାଗା ଥିଲା ବୋଇଲେ ବେଶୀ ଭିଡ଼ିଓ ବି ନି ବନେଇ। ଏଟା ତାର୍ ଚକା ସବୁ ଖୋଲିଥିଲି, ତାର୍ ହୁଇଲ୍ ଗୁରା। ତାର୍ ପରେ ହେଇ ପାଣି ଭରସନ୍ ରେ ଘୁଡ଼ା ଭିତରେ ଭରି ଦଉଛେଁ। ଏଇନେ ରଖଲେ କାଁ ହେସି କି ଖୁଜିକେ ସୁବିଧା ବନସି। ଆଉ ପଛେ ଅଲଗା ସେ ଦେଇଥିବା ହେଲେ ସେନୁ କାହିଁ ଲାଗିਥੇ ଚକା କହେଲା ବେଲେ ଖୁଜିଲା ବେଲେ ନି ପାଇଲେ ଦେଖ ଦଶା। କେତେ ବିପି ବଢ଼ାବ ରେ ବା। ହେଲେ ସେନୁ ଏଟା ଭର୍ତ୍ତି କରୁଛେଁ। ଆଉ ଏଟା ଦେଖିପାରୁଥିବେ ସବୁ ମୁଇଁ ଯେନ୍ ଆଦେ କାଁ କି କିନି ଆନଲୁ ଆଉ କି ସେନୁ ବାହାର କନୁ ବୋଲେ ଆମେ ଜାନିନି, ଏଇ କଭର୍ ଆଉ ତଲଟା ଫେର୍ ଖୁଲବା କହିକିରି ଆଉ ପୁରା ଦୁହି ଜଣ ଟେକି ଟୁକା କରି ବାହାର କରୁଛୁଁ କୁଲର୍‌କେ। ତେନୁ ପଛେ ଦେଖୁଛୁଁ ଯେ ତଲନୁ ବି ଖୁଲସି କହିକିରି। ବୋଇଲେ ହେନ୍ତା କଥା, ଭକୁଆ ବୁଦ୍ଧି କରିଛୁ ଏଟାକେ। ବୋଇଲେ ଆଜିର୍ ବ୍ଲଗ୍ ଯଦି ଭଲ୍ ଲାଗଲା ହେଲେ ଲାଇକ୍ କରିଦେବେ, ଆଉ ଯିଏ ନୂଆ ଦେଖୁଛନ୍ ସବସ୍କ୍ରାଇବ୍ କରିଦେବେ। ରହିଲି, ଜୁହାର।